ହ୍ୟାଲୋ। ଭେଟଲୁ କେଁ ଅନିଲ ଦାକେ? ହଁ, ହଁ, ଭେଟିଛେଁ। କେନ ଦେ ଫୋନ ଦେ। ଏଁ? ଅନିଲ। କ୍ୟା ବୋଇଲେ ଯେ? ଅନିଲ ଦାକେ ଫୋନ ଦେ। ହଁ ଭାଇ। କାଁ ବୋଲୁଛେ ହେ ଦାଦା? କାଁ ବୋଲୁଛେ? ଇଟା ଆଜ୍ ଇଟା ପଡିଯିବା, ବାଏଲ୍ ବୁଲା ଇହାଦେ ପଡିଯିବା। ଆରୁ ମୁଇଁ କାଲିନୁ କାମ୍ ଷ୍ଟାର୍ଟ କରମି ବୋଲଛି। ବୁଝିଲୁ କି ନି? ହଁ। ହଁ। ହେଲେ ମୁଇଁ କହେନି ନା ତାକେ, ସେଟା ଆମରଟା ଟିକେ କରିଦେ ବୋଲୁଛେଁ। ହଁ। ହଏ, ପହଲା ଶୁନ ନା, ପହଲା ଆମର ପଇସା ଦେଇଦିଅ, 50,000 ଟଙ୍କା ଦେଇଦିଅ, ତାପରେ କାମ ଷ୍ଟାର୍ଟ କରବା ଆଉ। ହଏ, ହେଟା କହିଦେ, ମୁଇଁ ତ କହେନି ନା, କହିଦେ ତୁଇ ଟିକେ। ମୁଇଁ ବି କାଲି କହିଛେଁ ହେଟାକେ, ଦିଅ ନା ଫୋନ। ହ୍ୟାଲୋ। କାଁ ବୋଲୁଛନ୍ ଅନିଲ ଦା, ଶୁନଲୁ କି ନି? କାଣା କି? ପଇସା ଟିକେ ପହଲା ଦେଇଦେ, ତାପରେ କାମ ଷ୍ଟାର୍ଟ କରବୁ ଆଉ। ହେ ବୋ, କାମ ଷ୍ଟାର୍ଟ କରିଦେଲେ ବୋ। ନାଇଁ, ନାଇଁ, ତୁଇ ପହଲା ଦେଇଦେ, ତୁଇ ଦେଇଦେ ପହଲା, ଷ୍ଟାର୍ଟ କରବୁ। ଶୁନ ନା, ଆଉ ଗୁଟେ କଥା। ହଁ। ଦୁଇଟା କଲଭର୍ଟ ବନବା। ହଁ। ଲାଖେ ଟଙ୍କା ଅଲଗା ଏକ୍ସଟ୍ରା ଯୁଡ଼ା ହେଇଛେ ଫେର୍। ହଁ। ହଁ, ଜାନଲୁ ନା କି ନି? ନାଇଁ, ନାଇଁ ଜାନବା। ଯେନ୍ତା କଲେ ତ ଆମେ କାମ ଷ୍ଟାର୍ଟ କରିଦେସି ବୋ। ପଇସା ତ। ଶୁନ ନା, ତୁଇ ନାଇଁ ବୁଝି ପାରଲୁ। ତୁଇ ପହଲା 50 ଦେ ନା, ତାପରେ କାମ ଷ୍ଟାର୍ଟ କରନ। ଯେ ମୁଇଁ ଥୋରେ ଭାଗି ଯିମି ସୁରଜ ଭାଇ, ପଇସାର ଲାଗି। ନାଇଁ, ନାଇଁ, ଆମେ ଭାଗି ଯିମୁ। ହେଁ? ଆମର ତୁଇ ଦେଖ, ହେଟା ନାଇଁ କହବା, ଦେଖ। ଆମେ ଯୁଡ଼େ ଫେର୍ କଲଭର୍ଟ ବନାବାର ଅଛେ, ଲାଖେ ଟଙ୍କା ଅଲଗା ଏକ୍ସଟ୍ରା ଫେର୍, ସେଟା ଫେର୍ ଏଷ୍ଟିମେଟ ବନା ହେଲାନ ତାର। ହଁ। ବୁଝଲୁ? ହଁ। ସେଟା ଫେର୍ ଆମେ ନିଜେ ବନାବୁ ବେ, ଅଲଗା କିଏ ବନାବା କେଁ? ଆମେ, ହଁ, କଲଭର୍ଟ ତୁଇ ବନାବୁ ଯେ ସେଟା ତୋତେ ଏକ୍ସଟ୍ରା, ଜାନିଛୁ, ଅଲଗା ସେଟା ଫେର୍। ତୁଇ ସେନୁ ବି ପାଇଯିବୁ 10-20 ହଜାର ଟଙ୍କା। ହଁ, ଏ ଠିକ୍ ହେ ସୁରଜ ଭାଇ, 50-50 ହଜାର ଟଙ୍କା ଇହାଦେ ସାଙ୍ଗେ ସାଙ୍ଗେ କେନ ପାଇବି? ପହଲା ଷ୍ଟାର୍ଟ ତ କରିଦେବ, କାମ ଷ୍ଟାର୍ଟ ହେଇଦେ। ଶୁନ, ତୁଇ ଠିକ୍ ଅଛି, 50,000 ଟଙ୍କା, 30,000 ଦେଇ ଦେଇଥା, ଆଉ କାମ ଷ୍ଟାର୍ଟ କରିଦେଇଥା, ଫେର୍ 20,000 ଦେବୁ ପଛେ। ହଁ, ହଁ। ହେଁ? ମୁଇଁ କାଲି ଷ୍ଟାର୍ଟ ଆରମ୍ଭ କରୁଛେଁ, ଆଉ ମୁଇଁ ତୋତେ ପଇସା ଯୋଉଠୁ ଯୁଗାଡ଼ କରି କରି ଦେମା, ହେଲା? ଯୁଗାଡ଼ କରି ନାଇଁ, ପୁରା ବହୁତ କାମ ଅଛି, ହେଲା। ସବୁଦିନିଆ ଗୁଟେ ଭାବ ଦେ। ହଁ, ଅନିଲ, ଶୁଣ ନ। ହଁ। ଅନିଲ କେ ଦେ। ହଁ ଭାଇ। ହେଟା କେ କହ, କାଲି 30,000 ଟଙ୍କା ଦେଇଥିବା, ହଁ। ତାପରେ ଫେର୍ କାମ ଷ୍ଟାର୍ଟ ହଉନ ମଝିରେ ଫେର୍ ଆମକୁ ଫେର୍ 20,000 ଟଙ୍କା ଦେବା। ହଁ। ଫେର୍ ରୋଡ କାମ ହେଲେ କି ଫେର୍ ଯେନ୍ କଥା ହେଇଥିଲା 50,000 ନୁ ଯେନ୍ ଏକ୍ସଟ୍ରା ଯେନ୍ ଏକ୍ସଟ୍ରା ଯେନ୍ 25,000, ହଁ, 25-30,000 କଥା ହେଇଥିଲା, ହଁ। ହଁ, ହଁ, ମୁଇଁ କହି ଦଉଛେଁ, ହେଲା। ହଁ। ହଁ, ଠିକ୍ ଅଛି।